Good morning. ଆଜି ଦେଖ, ପୁରା ଖରା କେନ୍ତା ହେଇଗଲାନ, ପୁରା ସକାଳ ଜାଗାରେ 7 ବାଜିଛେ ଆଉ ଖରା ପୁରା ଦେଖି ନି ହେବାର୍ ସୂର୍ଯ୍ୟ କିରଣ ଲାଗି। ଠିକ୍ ହେ, ବର୍ଷା ପରେ ଖରା ହେଲେ ବି ବଢ଼ିଆ ହୁଆ। ଏନି ଟାଇମ୍ ବର୍ଷା ବର୍ଷା ହେଲେ ବି ଭଲ୍ ଲାଗେ। ପୁରା ମେଘ ପୁରା କ୍ଲିନିଂ କରିଛେ ଦେଖ। ହ୍ୟାଲୋ, ଗୁଡ୍ ମର୍ଣ୍ଣିଂ, ନମସ୍ତେ, ଜୟ ଜଗନ୍ନାଥ। ଆମେ ଜଷ୍ଟ ଏବେ ଉଠିଛୁ, ମୁହଁ କାନ୍ ଧୋଇକରି ବାହାରେ ପିନ୍ଧିରୁ ଆର୍ ସକାଳୁ ଟିକେ ଖରା ଖାଇ ଆସିଛୁ। ଦିଦିକେ ଆସ। ମସ୍ତ ପବନ ଦଉଛେ ଦେଖ। ଇଆଡ଼େ ଆମର୍ ପାଣି ଓଭରଫ୍ଲୋ। ହାତନି ପଡ଼ଲା ତୋର ଟପରେ। बारिश आई, बारिश आई, देखो बारिश आई। ଦିଦି ବୋଲ। ସକାଳର ଫାଷ୍ଟ ଚାଏ। ମୋଟା ହେସି ମୁଇଁ ତ ବ୍ରଶ୍ ନାଇଁ କରବାର୍ ତେ, ଫ୍ରେଶ୍ ନାଇଁ ହେବାର୍ ତେ। କାଣା ପସଲା? ଧର, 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 ବାହୁନ, ବାହୁନ। କଲା, ଇଟା କଲା ଗୁର୍ ନି? ଚିନି ରସ ହେ। ଓହୋ। ବର୍ଷା ଦେଇଥିଲା। ମୁଇଁ ହେଲେ ଏତେ କଲା କେନ୍ତା ଦିଶୁଛେ, ମାନେ ଚୁନ୍ ନି ଲଗାବାର, ଚୁନ୍ ଲଗାମି ଲଗାମି ବୋଲୁଛେ। ଚାହା ବନାନି। ଆଜି ଆମର ବ୍ରେକଫାଷ୍ଟ ହଉଛେ ଦେଖ, ସୁଜି ଉପମା। ଏଟା କେତେବେଲେ ତକ୍ ଫୁଟବା ଯେ? ଇଆଡ଼େ ଅଛି ଚଟଣି। ଇଆଡ଼େ ଟିକେ ମସଲା ବାଟବାର ଲାଗି ଏଟା ବସା ଅଛି। ଏତେ ଅଏଲ୍ ଗୁଟେ ବି ଯାଉ। ପଗା ହେବା ଭୁଜା। ଆଜି ଯିବାର ଅଛି ବିହାଘର, ହେଥିର୍ ଲାଗି ହୁରୁମ୍ ଲିଆ ନାଇନ କିଛି। ଇଟା ବାଏଲ୍ ଗୁଟେ ଅଛେ ଦେ, ଇଟା ଦେ। ବାଏଲ୍ ଚରୁଛେ ଆମର୍ ଘରେ। ଇଟା ବି ବତର୍ ହେଲେ ଖାଲି ଗରମ କରି କରି ଦେଲେ ନି ଲାଗେନି। କେନ୍ତା? ଓହୋ, ତାର୍ ମାନେ କ୍ରଞ୍ଚି ନି ରହେ। କାଟିଦେବେନି ମୁଇଁ, କାଁ ରଖିଥିବ ହୋ? ସଡନଲି ନାଇଁ ହେଲେ ଜଣେ ହେ ଗାଁ ତାର୍ ମାନେ ପଚରୁଥିବା ନା, କେନ୍ ଗାଁ ଯିବୁ କାଣା ବୋଲି। ଗଗ କରୁଛି। ହେନ୍ତେ ହେଇଟି କାଁ ହେଲା ଇଏ କରୁଛୁ ସେ? ଦେ, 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 ଏବେ। ଏତେ ଭୁଜା ଦିଟା ଦେ, ଦେ ରେ କଲି। ଏ, ସେ ଦିଟାକେ ଛାଡ଼ି ଯାଇଛୁ ରେ। ପଲେଇ ଗଲେ ବୋଲବା। ପୂଜା ସାଙ୍ଗେ ବଇମି ବୋଇଲା। ଆଏଲା ବାହାରେ ଧୋଇଛେ ରାଗି। ମୋର୍ ରନ୍ଧା ବଢ଼ାରେ ଦେଖ, ଏଇଟା ହଉଛେ ଦାଏଲ୍ ବସେଇ ଦେଇଛେଁ, ପଲ୍ଥିମା ଛୁଙ୍କ ଦେମା, ଛୁଙ୍କ। ଆଉ ମାଛ୍ ଆଜି ରାନ୍ଧି ସାରିଲିନ, ହେଇ ଦିନର୍ ଭଜା ମାଛ୍ ବେଲେ ଆଘରୁ ଦାଏଲ୍ ଥଣ୍ଡା ହଉନ, ମାଛ୍କେ ତରକାରୀ କରିଦେସି ବଇନି, ଭାତ୍ ହେଇଗଲାନ। ଆଜି ତ ମା ମାନେ ଯିବେ ବିହାଘର୍, ରନ୍ଧା ବଢ଼ା କରୁ ଆରୁ। ମୋର୍ ରନ୍ଧା ବଢ଼ା ଦେଖ, ଏଟା ଦାଏଲ୍ ପଝିଦେନି, ଆଉ ବାଇଗନ୍ ଟିକେ ପୋଡ଼ି କରି ଟିକେ ନଗେଇଛେ, ଦୁଇ ଜଣ ତ। ଆଉ ଇଆଡ଼େ ଅଣ୍ଡା ଟିକେ ଭାଜି ଦେଇଛେ ଛୁଆର୍ ଲାଗି। ଟିକେ ଅଏଲ୍ ଅଧିକା ହେଇଗଲା ବେଲେ ସାଇଡ଼୍ କରିଦେଇଛେ। ଆଉ ମାଛ୍ ରନ୍ଧା ବଢ଼ା ହେଇଗଲା ଫିନିଶ୍। ଆଉ ମୁଇଁ ଗଧା ପଧା କିଛି ନାଇଁ କରବାର୍ ତାଲି, ଜଷ୍ଟ ଗାଧି ଯାଉଛେଁ ଖରା ଦେଖ। ହାଏ, ଆମେ ଗାଧେଇ କରି ହେଇଗଲୁନ ଫ୍ରେଶ୍। ଏ ଛୁଆ ଗୁଟେ ନି ଗାଧବାର୍ ଚାଲି। ହାଏ କର ତ। କାଣା ଖାଉଛୁ? ସୁଜି ଖାଉଛୁ ମା? ଆଉ ଏବେ ଆମର ନାସ୍ତା ଟାଇମ୍, ରନ୍ଧା ବଢ଼ା ସରିଗଲାନ, 11 ବାଜିଲାନ। ମିର୍ଚା ଗୁଟେ, ଏ ମିର୍ଚା କିନି, ମାନେ ମଲା ରେ। ହେନ୍ତା କାଏଁ? ଇଟା ଯେ ଦେଇଥିନି। କେନ୍ତା ଭୁଲୁଛେ ବୋଲଛେ। ଶୂନେ ଦେମି କେ। ଖାଇବୁ କାଁ ଆରୁ? ହେଁ? ଏ ବେଟା। ଆଜିକାଲି ନ ସେ ପେଟ୍ ନେଇ ଯିବା। ହେଁ? ଆରେ ପେଟ୍ ଅଛି ଯେ। ମୁତଲା କେନ୍? ମୋର୍ ବିହାଘର୍ ଯିବାର୍ ଲାଗି ରେଡ଼ି ଦେଖ। ଏଟା ଭୋଗାଥି ଅଛେ, ଭୁଗିଲିଆ, ଆଉ ଏଟା କିଛି ଫେନ୍ସି ସାମାନ, ସାବୁନ୍, ନେଲ୍ ପଲିସ୍, ପାଉଡର, ସାବୁନ୍, କେଶ୍। ବିନ୍ଦି ଗୁଟେ ଦେମି ବୋଲୁଥିନି, ବିନ୍ଦି ଗୁଟେ ବହରାସି। ଏଟା ହଉଛେ ବିନ୍ଦି। ଆମର୍ ଇଆଡ଼େ ଏନ୍ତାରେ ବିହାଘର୍ ଯାଏସନ୍ ଦେଖ ବୋଲି। ଆମେ ପଇସା ତ ଦେମୁ, କିଛି ସାମାନ ନାଇଁ ଦେମୁ ଯେ। ଏ ମେଡିସିନ ନି କର୍। କାହିଁ ଯାଉଛୁ ରେ? ଆ ଇଆଡ଼େ ଆ, ଦେଖିଆ ଦିଦିକେ ଦେଖିଆ। ଏ। ସେ ଶାଢ଼ୀ ବହରାମି ବୋଇଲେ ଏଇଟା ପିନ୍ଧିଦେଲୁ। ଏମାନେ ଏଇଟା ସବୁ ଗାଁ ଯିବାର୍ ଲାଗି ରେଡି। ଆଗ ଏତେ ସେ ଆଗ ଟିକିଲିଟେ ଭରି ଦେଇଛେ ହେତି। ହଏ। ବାଏ ବଚ୍ଚା। ମୁଇଁ କେନ୍ତା କରମି, ମତେ ଛାଡ଼ିକି ଯିବ ଯେ ତମେ? ଗାଧି ଗୁଧା ଯିବେ, ଖଇ ଖାଇ ଚାର୍ଜ କରିଥିବା ବେଲେ କହି ନି ପାରେ। ଟାଇମ୍ ହେଲାନ 12 ଆର୍ ଏମାନେ ବିହାଘର୍ ନାଇଁ ଯିବାର୍ ତାଲ୍ ବେଲେ ଯିବେ, ଭୁଜି ଭୁଜା ଖାଇବେ ଆର୍ ପଲେଇ ଆଇବେ ଫିର୍। ଖରାରେ ମୁଇଁ ଏକେ ଦେଖି ନି ପାରେ ଟିକେ, ମତେ ଭଲ୍ ଲାଗେ। ହେଲେ ମୋର୍ ଆଖ୍ ସାନ ସାନ ହେଇଯାଏସି। ନି ଯିବା, ଗାଁ ଯିବେ, ବିହାଘର୍ ନି ଯନ୍ କେଁ? ଆରେ ହଲୁ ଦାଦା ଗୁଟେ ଗଲେ। ଚାଲ, ଚାଲ, ବିହାଘର୍ ଚାଲ। ଟାଟା କରିଦେ। ଆମେ ନି, ଆମେ ପଛେ ଯିମୁ, ଦାଦା ସାଙ୍ଗେ କାରରେ ଯିମୁ ବଲ୍। ଆମେ ତ ଦାଦା ସାଙ୍ଗେ କାରରେ ଯିମୁ। ଯିମୁ, ଯିମୁ। ନାଇଁ ଯିବୁ, ମୁଇଁ କାର୍ ସାଙ୍ଗେ ଥିମି, ଯିବୁ ଯେ। ଏ ବୁଆ। ନିଅ, ନିଅ। ଟାଟା କରିଦେ, ଟାଟା କରିଦେ। ଆଉ ଦାଦା ଯାଉଛନ୍ କେଁ? ଦାଦା ଯାଉଛନ୍ କେଁ? ଦାଦା ଯାଉଛନ୍ କେଁ? ଦାଦା ଯାଉଛନ୍। ହ୍ୟାଲୋ, ଖରା କେନ୍ତା ହଉଛେ ଦେଖ। ମୋର୍ ପାର୍ସଲଟି ଆସ୍ବା ବେଲେ ନେଇ ଆସିଛେ ଏଟା ବାହାରକେ। ଆସୁଛେ ନା ଦେଖ। ମୋର୍ ପାର୍ସଲ ଆସିଗଲା ଦେଖ। ଏଠି ଗୋଟେ କାଣା ଅର୍ଡ଼ର କରିଥାନି, ଦେଖେଇଦେମି। ବେଗ୍ ଗୁଟେ ଅର୍ଡ଼ର କରିଥିଲି ଦେଖ, ବ୍ଲାକ୍ କଲର୍‌ର। ମତେ ଆକ୍ଚୁଆଲି କିନି ବ୍ଲାକ୍ କଲର୍‌ର ଆର୍ ଇ କଲର୍‌ର ବେଗ୍ ମାନେ ବେଶୀ ଭଲ୍ ଲାଗ୍ସି, କାଣା କି ସବୁଥି ମ୍ୟାଚ୍ ହେସି, ଜାନିଛୁ ତ। ରେଡି। ମେସୋ, ଶସ୍ତା ସୁନ୍ଦର ଭଲ୍ ଲାଗ୍ସି। ଆର୍ ଗୁଟେ ବେଗ୍ ଗୁଟେ ଦୁକାନୁ ଘିନିମି ବଲ୍ ତ, ଇନୁ। ହ୍ୟାଲୋ ଦୋସ୍ତ, ଗୁଡ୍ ଇଭିନିଂ। ଫ୍ରେଶ୍ ହେଇଗଲା, ଜଷ୍ଟ କୁରି ନି, ଗଧା ଲାଗୁଛେ କୁରି ହେବାର୍ ଲାଗି। ରନ୍ଧା ବଢ଼ାରେ ଆଜି ଆଉ କିଛି ନି କରେ, ରେଷ୍ଟ। ମା ମାନେ ବିହାଘର ଗଲେ, ଆମେ ଶୁଇଲୁ ନ ମସ୍ତ ପୁରା। 4 ବଜେ ଉଠିଛୁ। ଆଉ ଉଠିକରି ଜଷ୍ଟ ଭାତ ଦାଲ କରିଦେଲି ହେନ। ଏଟା ଦେଖ, ଅଟା ଉଟି ଚିଟକି ସାରିଲେନ। ଆଉ ଏଇଟା ମା ମାନେ ଆନିଛନ୍, ଗୁଟେ ଥି ଅଛି ଜଲେବି ଆଉ ମିଠା। ଇଛା ଗୋଟେ ଏଇଟା ଖେଲୁଛେ ଏଇଠାନେ। ମୋର୍ ଚା ଟିକେ ବସେ। ଏମାନେ ପଡ଼ିଯିବୁ ବାବା। ଇ କାହିଁ ଠିଆ ଉଠୁଥିସୁ ରେ ପିଣ୍ଢା ମାନକେ? ବସିଥା। କାଁ କାଣା ଥିବା ଦେ। ଆଉ ଚା ଟିକେ ପିଇମା। ଏଇଟା ଭାତ ହେଇଗଲାନ, ସରି, ଦାଏଲ ଭାତ ହେଇଗଲାନ। ଆଉ ଏଇଟା ଅଛି ରସଗୋଲ୍ଲା ଅଛି ଆଉ ଝିଲପି ଅଛି। ଆଉ ହେବା ଅଣ୍ଡା ଭୁଜିଆ ହେବା। ଦେଖ, ଆଜି କିଛି ତରକାରୀ ଆଇଟମ୍ ନି କରୁନ। ସକାଲେ ରାନ୍ଧିଥିଲି, ମାଛ୍ ଟିକେ ଅଛି, ଯେ ଜାଣା ଖାଇ ପାରଲା ଆରୁ। ପିଆଜ୍ ପାକେ ନଉଛୁ, ସେଟା ଆଏଗ୍ ଜଲାବା କି ନି ଜଲି କହ ଦେ। ଗୋଡ଼ ହାତ ଧୁଇଦେମି ଆବ। ଯା ତିଲ୍ ମାଖବୁ ଯା, ଧୁଇବୁ ଯା। ନାଇଁ, ନାଇଁ, ଚାଲ। ଚାଲ, ଚାଲ। ଚାଲ, ମାଜ୍, ଆଗ ମାଜ୍, ଯା। ଏ, ଏନ୍ତା କର ବାବୁ, ଏ, ଏନ୍ତା କର। ଏନ୍ତା କର, ଏ।